ହ୍ୟାଲୋ ସାଙ୍ଗମାନେ, ଦେଖିପାରୁଛ, ଇଟା ହେଉଛେ ଆମର ଜଙ୍ଗଲି ବ୍ଲଗ ଭିଡିଓ। କେନ୍ତା ଜଙ୍ଗଲି ବ୍ଲଗ? ଦେଖ, ଇଟା ଆମେ ଯାଇଛୁ କେନେକେ, ନୀଳଗିରି ବଲି କାଟବା ଲାଗି। କାଏଁ ଯେ ଆମେ ଯାଇଛୁ ନୀଳଗିରି ବଲି କାଟବା ଲାଗି, ଜାନିଥିସ, ନୀଳଗିରି ବି କହେସନ୍, ଆକାଶୀ ଗଛ ବୋଲି ବି କହେସନ୍। ଇଟା ହେଉଛେ ଯେନ୍ଟା କି ଘରେ ଯେନ୍ ଲଗାସନ୍, ଛାତ ପକାବା ଲାଗି ଯେନ୍ ସେଣ୍ଟ୍ରିଂ କରାହେସି, ସେଥିଲାଗି ଆମେ ଇଟା ଯାଏସୁଁ ଗଛ କାଟବା ଲାଗି ଜଙ୍ଗଲକେ। ଆଉ ଯେନ୍ଟା କି ଇଟା ବଗିଚା ଥିସି, ସେ ବଗିଚାନ ଗଛ ଗୁଛା କାଟି ଦେଇ ସାରଲା ପରେ ଆମେ ସଭେ ଇଟା ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସଭେ ଦୁହରେ କରି ଗାଡ଼ିନ ଲଦେଇ ପକାସୁଁ। ଦେଖିପାରୁଥିବ, ଯେତେ ବି ଅଛନ୍ ଆମର କାମ କରା ଟିମ୍ ନ ଯେତେ ପିଲା ରହିସୁଁ, ଚାର୍ ଜଣ ପାଞ୍ଚ ଜଣ ଯାଇଛୁଁ। ଇଟା ସବୁ ତ ନାଇଁ ଯାଇ, ଅଧାରୁ ଅଧା ଯାଇଛୁଁ, ଅଧା କାମ କରୁଛନ୍, ଅଧା ଯାଇଛୁଁ ଇଟା ଗଛ ଆନବା ଲାଗି। ଇ ଗଛକେ ଆନି ସାରଲା ପରେ ଆମେ ଗାଡ଼ିରେ ଲଦି ଲୁଦା ଦେସୁଁ। ଆଉ ଯେନ୍ଟା ଇଟା ଦେଖ, ଗୁଟେ ଭାଇଟେ ଦୁଇଟା ଏକେ ଥରେ ବୁଇସି, ତାକରଟା ତାର ଦେଖୁଛି ସେ। ଆକ୍ଚୁଆଲି ତାକରଟା ବି ତାର ଥିସି ବୋଲେ ଦୁଇଟା ଗଛକେ ବୁଇ ପକାସି। ଇଟା ଆମେ ଆନି ସାରସୁଁ, ଆନଲା ପରେ ଯେନ୍ଟା କି ଆମେ ଘରେ ଲଗେଇ ଦେସୁଁ।